ସକାଲୁ ସକାଲୁ ଆଜି ଏଇଟା ମୁଇଁ କେନ୍ ଆଡ଼େ ଯାଉଥିଲି, ଭିଡିଓଟା ଆଗକେ ଦେଖ, ସବୁ କହିମି। ମୋର୍ ଦାଦା ବୁର୍ଲା ମେଡିକାଲରେ ଆସିଷ୍ଟାଣ୍ଟ ପ୍ରଫେସର ଅଛନ୍, ତ ଏଇଟା ଆମେ ଦାଦାର ସାଙ୍ଗେ ଯାଉଥିଲୁ, ଜଷ୍ଟ ଗୁଟେ ନର୍ମାଲ ବାପାର ଚେକଅପ୍ କରାବାର ଥିଲା। ବୁର୍ଲା ପହଞ୍ଚି ସାରିଲା ପରେ ଦାଦା ତ ହସ୍ପିଟାଲରେ ଉତରି ଦେଇଥିଲେ, ବଟ୍ ଆମେ ଯାଇଥିଲୁ ଦାଦାର କ୍ୱାର୍ଟରକେ। ଭାଇ, ସକାଲୁ ସକାଲୁ ଯାଇଥିଲୁ ଆମେ, ତ ବ୍ରେକଫାଷ୍ଟ ବି ନାଇଁ କରିଥାଇନୁ, ଆଉ ମତେ ଯେ ଇଆଡ଼େ ଜୋର ଭୁକ ହଉଥିଲା। ତ ପେଟ ପୂଜା କରବାର ଲାଗି ବୁର୍ଲାରୁ ନ ଆମେ ବ୍ରେକଫାଷ୍ଟ କିନି ନେଲୁ, ତାପରେ ଦାଦାର କ୍ୱାର୍ଟରକେ ଗଲୁ। ପହଲା ତ ହାତ ମୁହଁ ଧୋଇକରି ବ୍ରେକଫାଷ୍ଟ କଲୁ, ତାରପରେ ଯାଇକରି ମତେ ଶାନ୍ତି ମିଲଲା। ଦାଦା ଡେଲି ଘରୁ ଯା ଆସ କରସନ୍, ଇନକେ ଖାନା ପିନା ଆଉ ରେଷ୍ଟ କରି ଆସନ୍। ଫେର୍ ବି ଇନ ଦାଦା ପୁରା ସବୁ ସାମାନ ରଖିଛନ୍। ଆଉ ମୁଇଁ ତ କେଡ଼େ ବଡ଼ଟେ ଚାୟ ଲଭର ଜାନିଛ, ଆଉ ସକାଲୁ ମୁଇଁ ଚାହା କପେ ବି ନାଇଁ ପିଇଥାଇ। ଖାଇ ସାରିଲା ପରେ ଝିଅ ବନେଇଥିଲା ଗରମା ଗରମ ଚାୟ, ଆଉ ଏଥିରେ ଇଲାଇଚି ଫିଲାଇଚି ସବୁ ପକେଇଥିଲା, ଆଉ ଚାହାର ଟେଷ୍ଟ କାଣା କହେମି ଭାଇ, ପୁରା ମସ୍ତ। ଟିକେ ରେଷ୍ଟ କରି ସାରିଲା ପରେ ତାପରେ ଆମେ ଯାହା କାମ ଥିଲା ସେଟା କରବାର ଲାଗି ବାହାରି ଗଲୁ। ଭାଇ, ହସ୍ପିଟାଲ ଆସିକି ତ ମତେ ରିଏଲାଇଜ ହେଲା କି ଆମେ ଲାଇଫରେ କେତେ ସାରା କମ୍ପ୍ଲେନ କରୁଛୁ, ବଟ୍ ଇନ ଏ ପେସେଣ୍ଟ ମାନଙ୍କୁ ଦେଖିକି ଲାଗଲା କି ଇମାନେ ଯାହା ସବୁ ପ୍ରୋବ୍ଲେମ ଫେସ୍ କରୁଛନ୍, ଇତାକର ସାମ୍ନାରେ ତ ଆମର ପ୍ରୋବ୍ଲେମ କିଛି ବି ନାଇଁ। ତ ହେଥିଲାଗି ଲାଇଫରେ ସବୁବେଲେ ଗ୍ରେଟଫୁଲ ରହିବାର କଥା। ଓକେ, ଲଞ୍ଚଟା ବାହାରୁ କିନିକିନା ଆଣିଥିଲେ, ତ ଆମେ ଲଞ୍ଚ ବଞ୍ଚ କରି ସାରିଲୁ। ତାପରେ ଝିଅ କସା କିନା ମାଜିକିନା ପୁଛା ପୁଛି କରିଦଉଥିଲା। ସନ୍ଧ୍ୟାରେ ଫେର୍ ଆମେ ବାହାରି ଗଲୁ ଘରକେ, ଆଉ ମୋର୍ ଝିଅ ଘର ମେଡିସିନ ଷ୍ଟୋର ନିକି ହେଲ୍ଥ କେୟାର ମେଡିସିନ ପତ୍ର କିନିକିନା ଆମେ ଘରକେ ଆସଲୁ। ତ ଚାଲ ଭାଇ, ଆଜିର ଭିଡିଓ ଲାଗି ବସ୍ ଏତ୍କି। Stay happy, stay healthy. Radhe Radhe.